ସମସ୍ତଙ୍କୁ ଜୁହାର। ମୁଇଁ ଯାଉଛେଁ ଆଜି ପାତାଳୀ ଶ୍ରୀକ୍ଷେତ୍ର, ଯେନ୍ଟା କି ଆମେ ସମ୍ବଲପୁର ବାହାର, ମୁଇଁ ଯେନ୍ ସୋନପୁରକେ। ତ ଦେଖିପାରୁଥିବ, ମୋର୍ ଭାଇ ଦାଦା ମାନେ ଅଛନ୍ ସାଙ୍ଗେ। ଆଉ ଆଜି ମୌସମ ବହୁତ ବଢ଼ିଆ କରିଛେ, ଯେନ୍ଟା କି ବର୍ଷା ହଉଛେ ଆଉ ବହୁତ ମଜା ଲାଗ୍ବା। ତ ଆପଣମାନେ ଦେଖୁନ୍ ଲାଷ୍ଟ ତକ୍ ଆଉ ଏନ୍ଜୟ କର୍ମା। ତ କାଁ ବୋଲୁଛ ଗାଇସ୍? ଓକେ ତ ଆଜ୍ ବହୁତ ମଜା କର୍ମା ଗାଇସ୍। तो चलिए शुरू करते हैं। ଆମେ ପଶ୍ଚିମ ଓଡ଼ିଶା ଛୁଆ, ତ ମା ସମଲେଇଙ୍କ ଆଶୀର୍ବାଦ ନାଇଁ ପାଇଲେ ଘରୁ କାହିଁ ନାଇଁ ବାହାରୁ। ମା ସମଲେଇ ସେଠି ନ ଦର୍ଶନ କରି ସାରିଲା ବାଦ ଆମେ ବାହାରମୁ ଯେନ୍ ବାଇକ୍ରେ ପାତାଳୀ ଶ୍ରୀକ୍ଷେତ୍ର। ବାଇକ୍ରେ ରାଇଡ୍ କରବାଟା ବହୁତ ଡେଞ୍ଜର ହେ, ବହୁତ ଖତରନାକ ବି ହେ। ତ ଆଜି ଯାଉଛୁ ଆମେ 200 କିଲୋମିଟର। ହେଲେ ଆମେ ସକାଲୁ ବାହାରି ଥିସୁଁ, ତ ଆମେ ପହଞ୍ଚି ଆସୁଁ ସେନୁ ପକ୍କେ। ତ ଆମେ ଏଠି ନାସ୍ତା କର୍ମା ଏଟା ପୂଜାଟି ହୋଟେଲ ନ, ତ ଯୋଉ ଖାଏମା ଆଉ ତାପରେ ଫେର୍ ବାହାରମା ଆଉ। ତ ବରା କେନ୍ତା ଲାଗୁଛି? କାଁ ହେଲା, ଦୁଗୁଣା ହିଁ ଖାଉଛ ତୁମେ ମାନେ? ତାର ନା ଗୁଲଗୁଲା ହୋ। अबे साले। କରଛି ମିର୍ଚା ଖାଇ। ସିନ୍ଦୁର ପକାଇ ଏଟା ଗରମ ଗରମ ସିଙ୍ଗଡ଼ା ବର୍ଷା ପାଗେ ଖାଇଦେଲୁ। ତ ଫାଇନାଲି ଦେଖିବ ତ ଗରମ ଗରମ। ଆମକୁ ଏଇନୁ ସମ୍ବଲପୁରରୁ ଏଛିନ୍ ଫାଇନାଲି 80 କିଲୋମିଟର ଲାଗ୍ବା ସୋନପୁରକେ ଯିବାର୍କେ। ତ ଆମକୁ 2 ଘଣ୍ଟା ଧରି ଲାଗ୍ବା ଯିବାର୍କେ। 110 କିଲୋମିଟର ଅଛେ, ଯେନ୍ଟାକି ପାତାଳ ଶ୍ରୀକ୍ଷେତ୍ର। ଆଜି ଆମେ ପାତାଳୀ ଶ୍ରୀକ୍ଷେତ୍ର ଗୁମ୍ଫା ଭିତରକୁ ଯିମା, ଯେନ୍ଟା କି ବହୁତ ଡେଞ୍ଜର ବି ହେ, ବହୁତ ଖତରା ବି ହେ। ତ 4 ଘଣ୍ଟା ଧରି ସେ ପର୍ବତ ଗୁମ୍ଫାରେ ଆମେ ସର୍ଭାଇଭ କର୍ମା। ଆଜି ବର୍ଷା ମୌସମ କରିଛେ, ଦେଖି ପାରୁଥିବ ପର୍ବତ, ଗଛ ମାନେ ସବୁ ଶାଗୁଆ ଶାଗୁଆ ଦିଶୁଛେ, ଯେନ୍ଟା କି ବହୁତ ବଢ଼ିଆ ଲାଗୁଛେ। ଫାର୍ଷ୍ଟ ଟାଇମ୍ ବାଇକ୍ ରାଇଡ୍ କରିକି ଯାଉଛୁ ଏଇଟା। ଫାଇନାଲି ତୁମର ଭାଇ 50 କିଲୋମିଟର କମ୍ପ୍ଲିଟ କରି ସାରିଲାନ, ଯେନ୍ଟା କି ଆଉ ରହିଲା ପାତାଳୀ ଶ୍ରୀକ୍ଷେତ୍ର ମାତ୍ର 60 କିଲୋମିଟର। ଦେଖି ପାରୁଥିବ ଆମର ଗାଡ଼ି, ଯେନ୍ଟା କି ଦେଖି ପାରୁଥିବ ସ୍ପ୍ଲେଣ୍ଡର ପ୍ଲସ୍ ମାନେ ଅଛେ, ଆଉ ରହିଲା ପ୍ୟାସନ୍ ପ୍ରୋ ଗୁଟେ ଅଛେ। ଆମେ ଷ୍ଟପେଜ କରିଥିଲୁ, ଆଉ ଯାଉଁ ଆଗକେ ଦେଖମା, ଆଉ ମଜା ନେମା ଗାଇସ୍। ଆମେ ଗଲା ଟାଇମରେ ଦେଖି ପାରୁଥିବ ଗାଈ ଗୋରୁ ମାନେ ରାସ୍ତାରେ ଷ୍ଟ୍ରାଇକ୍ କରିଛନ୍ ବଲବ, ଯେନ୍ଟା କି ଦେଖି ପାରୁଥିବ ତାକର ଭୁଲ ନୁହେଁ ସେ, ସେଟା ଆମର ନିଜର ଭୁଲ ହେ, ଯେନ୍ଟା କି ଗାଈ ଗୋରୁ ମାନେ ଲୋକ ମାନେ ଖାଲି କାମ ପଡ଼ିଲେ ଖାଲି ବାନ୍ଧିକି ରଖିବେ, ଆଉ କାମ ସରିଗଲେ ଫେର୍ ଛାଡ଼ିଦେବେ। ତ କେନ୍ ରହିବେ ସେମାନେ? ତାକର ବି ଜୀବନ ଅଛେ। ତ ବର୍ଷା ସିଜନ ପଡ଼ିଲେ କେନ୍ ରହିବେ ସେମାନେ? ତ ମୋର ରିକ୍ୱେଷ୍ଟ ହେ, ଆପଣ ମାନେ ଘରେ ବାନ୍ଧିକି ରଖୁନ୍। ଆମେ ମାନେ ଯେତେ ଭିତରକେ ଯାଉଛୁ, ହେତ୍କି ଜଙ୍ଗଲ ପଡୁଛେ, ତ ଏତ୍କି ସୁନ୍ଦର ଲାଗୁଛେ ପରିବେଶଟା, କହିଲେ ନାଇଁ ସରେ। ଦେଖି ପାରୁଥିବ ପୁରା ମଜା ଲାଗୁଛେ, ପବନ ହାୱା ମସ୍ତ ଲାଗୁଛେ। ଆଜି ତୁମର ଭାଇ ଓଡ଼ିଶାର ପବିତ୍ର ଜାଗାକେ ନଉଛେ, ଯେନ୍ଟା କି ପର୍ବତପୁର ଅଛନ୍ ଶ୍ରୀ ଜଗନ୍ନାଥ ସ୍ୱାମୀ। ତ ଗୁମ୍ଫା ବି ଅଛେ, ଗୁମ୍ଫା ଭିତରେ ଢୁକି କରି ଆପଣଙ୍କୁ ସବୁ କିଛି ଦେଖାମି। ତ ଭିଡିଓକେ ଏଣ୍ଡ ତକ୍ ଦେଖୁନ୍। ତୁମର ଭାଇ ଗୁମ୍ଫା ଭିତରେ 4 ଘଣ୍ଟା ଧରି କରି ସର୍ଭାଇଭ କରବା। ଯେନ୍ଟା କି ଆପଣ କେବେ ନାଇଁ ଦେଖିଥିବେ ସେ ଜାଗା ମାନେ। ଆଜି ତୁମର ଭାଇ ସେ ଜାଗା ମାନେ ଦେଖାବା, ତ ଭିଡିଓକେ ଏଣ୍ଡ ତକ୍ ଦେଖୁନ୍। ଫାଇନାଲି ତୁମର ଭାଇ ପହଞ୍ଚି ଗଲା ପାତାଳୀ ଶ୍ରୀକ୍ଷେତ୍ର ଗେଟ୍‌କେ। ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ, ତ ଆଗକେ ବି ବହୁତ ସୁନ୍ଦର ଲାଗବା। तो चलिए शुरू करते हैं। ପହଞ୍ଚି ଗଲା ଆମେ ପାତାଳୀ ଶ୍ରୀକ୍ଷେତ୍ରକେ। ଆପଣ ଦେଖିପାରୁଥିବ ଶ୍ରୀ ଜଗନ୍ନାଥ ସ୍ୱାମୀକେ। ଜୟ ଜଗନ୍ନାଥ। ତ ଆସିକରି ବହୁତ ଭଲ ଲାଗୁଛେ। ଯଦି ତୁମେ ମାନେ ଆସିନି ବେଲେ ଆସିକରି ଇନ ଭିଜିଟ୍ କରି ଯାଉନ୍। ଆଉ ଦେଖିପାରୁଥିବ ଜଗନ୍ନାଥ ସ୍ୱାମୀକେ, ଯେନ୍ଟା କି ପୁରୀରୁ ଆନିକରି ମହାପ୍ରଭୁ ରଖିଥିଲେ ଏଇ ପର୍ବତରେ, ଯେନ୍ଟା କି 144 ବରଷ ଧରିକରି ରଖିଥିଲେ ଇନ। ଆଉ ଏଛିନ୍ ଆମେ ଯିମା ପର୍ବତ ଉପରକେ, ଆଉ ଆପଣମାନଙ୍କୁ ଦେଖାମି, ଦର୍ଶନ କରାମି। ଦେଖିପାରୁଥିବ କେତେ ସୁନ୍ଦର ଲାଗୁଛେ ଜାଗାଟା, ପରିବେଶ ଯେତେ ଭଲ ଲାଗୁଛେ ନାଇଁ କହ, ଯେତେ କହିଲେ ବି ସରେ ନାଇଁ। ଯେନ୍ଟା କି ଦେଖିପାରୁଥିବ ଶ୍ରୀ ଜଗନ୍ନାଥ ସ୍ୱାମୀଙ୍କ ରଥ, ଯେନ୍ଟା କି ଆଉ ରହିଲା 21 ଦିନ ମାତ୍ର। ଦେଖିପାରୁଥିବ ରଥ। ପ୍ରକୃତରେ ଜୀବନର ଶାନ୍ତି ପାଇବା ପାଇଁ ପବିତ୍ର ଜାଗାକୁ ଯାଇକରି ଦୁଃଖ କଷ୍ଟ ଭୁଲିଯିବ। ଫାଇନାଲି ଆମେ ଏସି ପହଞ୍ଚି ଚକମା ଏଛିନ୍ ଆମେ, ଆଉ ପର୍ବତ ଉପରକେ ଯିମା, ଆଉ ଭଗବାନର ଦର୍ଶନ କର୍ମା। ତ ଷ୍ଟାର୍ଟ କର୍ମା ହିଁ ଚଘବାରଟା ଫାଇନାଲି। ତ ଯାଉଁ ଚକମା, ଆପଣମାନେ ଆସୁନ୍ ଆଉ ପାତାଳୀ ଶ୍ରୀକ୍ଷେତ୍ରରେ ଦର୍ଶନ କରି ଯାଉନ୍। ଦେଖିପାରୁଥିବ ମହାପ୍ରଭୁ, ବହୁତ ସୁନ୍ଦର ଲାଗୁଛେ ଜାଗାଟା, ଯେନ୍ଟା କି ଓଡ଼ିଶାର ପ୍ରସିଦ୍ଧ ଆଉ ପବିତ୍ର ଜାଗା, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ର ଜାଗା ଦେଖିପାରୁଥିବ, ମସ୍ତ ଲାଗୁଛେ। ବହୁତ ଲୋକ୍ ଆଏସନ୍, ଯେନ୍ଟା କି ଏତେ ଭିଡ଼ରେ ନାଇଁ କହ, ବହୁତ ବର୍ଷା ବି ହଉଛେ। ବହୁତ ସୁନ୍ଦର ଜାଗା, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ର ଶ୍ରୀ ଜଗନ୍ନାଥ ମନ୍ଦିର, ଓଡ଼ିଶାର ଯେନ୍ଟା କି ପୁରୀ ଏ ବୋଇଲେ ଚଲେ। ପଶ୍ଚିମ ଓଡ଼ିଶାର ସୁବର୍ଣ୍ଣପୁର ଜିଲ୍ଲାରେ ଅଛି ପାତାଳୀ ଶ୍ରୀକ୍ଷେତ୍ର ଶ୍ରୀ ଜଗନ୍ନାଥଙ୍କ ଇତିହାସ, ଯେନ୍ଟା କି ପବିତ୍ର ରହସ୍ୟର ସ୍ଥାନ ଏଟା। ଏଠାରେ ପ୍ରଭୁ ଜଗନ୍ନାଥ ଓ ବଳଭଦ୍ର, ମା ସୁଭଦ୍ରା ଦୀର୍ଘ ସମୟ ଧରି ଗୁପ୍ତ ଭାବରେ ରଖାଯାଇଥିଲା ଜଗନ୍ନାଥ ସ୍ୱାମୀକୁ। ଫାଇନାଲି ପର୍ବତର ଅଧା ଦୂର ଚଢ଼ା ହେଇଛି, ସାହସ କମି ଯାଉଛି ଭାଇ ବହୁତ। ଓ ଭାଇ ସାହବ, ପୁରା ଆଡଭେଞ୍ଚର ହେ। ଏ ଭାଇ ଗହଦି ଗଲାନ, ଦେଖିପାରୁଥିବ, ବହୁତ ଡେଞ୍ଜର ରାସ୍ତା ବି ଆଉ ବହୁତ ଖତରା ହେ, ଲେକିନ୍ ଉପରକେ ଚଢ଼ି ଗଲେ ମନ ଶାନ୍ତି ଆଉ ବ୍ୟୁଟିଫୁଲ୍ ପ୍ଲେସ୍ ଭିଉ ଅଛେ। ତ ଆପଣମାନେ ଆସୁନ୍ ଆଉ ଅଛି, ସୁବିଧା ଅଛେ। ତ ଫ୍ୟାମିଲି ଧରିକି ଆସୁଛ ବେଲେ ଭଲସେ ଆସ, ସେଫ୍ଟିରେ। ଯେନ୍ଟା କି ଦେଖିପାରୁଥିବ ପାଦେ ପାଦେ ହି ଡେଞ୍ଜର ହେ। ପାତାଳୀ ଶ୍ରୀକ୍ଷେତ୍ର ହେଉଛି ଏକ ପବିତ୍ର ତୀର୍ଥ କୁହାଯାଏ, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ର। ଆଉ ଯାଉଁ ଆଗକେ ଯିମା ଆଉ ଦେଖମା। ତ ଆପଣମାନେ ଭିଡ଼ିଓକେ ବନେ ରହନ୍। ତ ଦେଖିପାରୁଥିବ ଝାଲ କେନ୍ତା ଦଉଛି ଯେ ମୋ ଭାଇକେ। କୁହାଯାଏ, ପ୍ରାଚୀନ କାଳରେ ରକ୍ତବାହୁ ନାମକ ଏକ ଆକ୍ରମଣକାରୀ, ରକ୍ତବାହୁ ଆକ୍ରମଣ ସମୟରେ ଶ୍ରୀ ଜଗନ୍ନାଥଙ୍କ ବିଗ୍ରହଙ୍କୁ ରକ୍ଷା ପାଇଁ ପୁରୀରୁ ସୋନପୁର ଅଞ୍ଚଳକୁ ଅଣାଯାଇଥିଲା। ତ୍ରିକୁଟ ପାହାଡ଼ର ନିକଟରେ ଥିବା ଗୁମ୍ଫା ସେନ ସ୍ଥଳୀ କରି ରଖାଯାଇଥିଲା 144 ବର୍ଷ ଧରି କରି। ଏହି ପାହାଡ଼ରେ ଗୁପ୍ତ ଭାବରେ ପୂଜା କରାଯାଉଥିଲା। ଆପଣମାନେ ଲାଷ୍ଟ ଦେଖୁନ୍, ଅଜୀବ ଦୃଶ୍ୟ ଦେଖବାର୍ କେ ମିଲିଯିବା ଆପଣମାନଙ୍କୁ। ଏଇ ଭିଡ଼ିଓରେ 50,000 ଭ୍ୟୁ ଆସିବାର କଥା, ତମର ଭାଇକେ ବହୁତ ସାରା ପ୍ୟାର ଦିଅ, ସପୋର୍ଟ କର। ବେଲେ ଆସୁନ୍ ଜଲଦି କରି ଆଉ ଭିଜିଟ୍ କରି ଯାଉନ୍ ପାତାଳୀ ଶ୍ରୀକ୍ଷେତ୍ରକେ। ପାତାଳୀ ଶ୍ରୀକ୍ଷେତ୍ର ନ ହର୍ ଜୀବଜନ୍ତୁ ଦେଖିପାରବ, ଯେନ୍ଟା କି ଇ ପର୍ବତରେ ଶ୍ରୀ ଜଗନ୍ନାଥ ସ୍ୱାମୀ ଅଛନ୍, ଯେନ୍ଟା କି ପୁରୀରୁ ଆନିଥିଲେ, 144 ବର୍ଷ ଧରି ଇ ପାହାଡ଼ରେ ରଖିଥିଲେ, ଯେନ୍ଟା କି ଆମେ ସେ ଯିମା ସେ ଗୁମ୍ଫାକେ ଆଉ ଦେଖମା। ଫାଇନାଲି ପହଞ୍ଚିଗଲା ତୁମର ଭାଇ ଶ୍ରୀ ଜଗନ୍ନାଥ ସ୍ୱାମୀଙ୍କର ଗୁମ୍ଫାକେ। ତ ଯାଉଁ ଦେଖମା। A few moments later. ଓଡ଼ିଶାର ବ୍ୟୁଟିଫୁଲ୍ ପ୍ଲେସ୍ ଦେଖିପାରୁଥିବ, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ର ଉପରେ ଅଛି, ଯେନ୍ଟା କି ମାଉଣ୍ଟେନ୍ ବ୍ୟୁଟିଫୁଲ୍ ନଜାରା ଦେଖିପାରୁଥିବ, ଯେନ୍ଟା କି ପର୍ବତ ଚାରିଆଡ଼େ ଅଛି ପୁରା ଭରପୁର। ଦେଖିକରି ତ ମନ ଖୁଶ ହେଇଗଲା ପୁରା। ତୁମ ମାନଙ୍କର ଲାଗି କେତେ ସୁବିଧା କରାଯାଇଛି, ଯେନ୍ଟା କି ଦେଖିପାରୁଥିବ ପର୍ବତର ଉପରେ ଯେନ୍ଟା କି ଲୁହାର ସିଢ଼ି ବନା ହେଇଛେ। ନିହାତି ଜାଗାକେ ଭିଜିଟ୍ କରି ଆପଣମାନେ ଯାଉନ୍, ଯେନ୍ଟା କି ଦେଖିପାରବ କେତେ ସୁନ୍ଦର ଲାଗୁଛେ ପର୍ବତ। ଓଡ଼ିଶାର ଏକ ପ୍ରସିଦ୍ଧ ଓ ଧାର୍ମିକ ଐତିହାସିକ ସ୍ଥାନ। ପ୍ରତିବର୍ଷ ଆଜି ପର୍ଯ୍ୟନ୍ତ ହଜାର ହଜାର ଲୋକ ଆସିକରି ଦର୍ଶନ କରି ଯାଉଛନ୍ ଏଠାରେ ପର୍ବତରେ, ବିଶେଷ କରି ରଥଯାତ୍ରା ସମୟରେ ଆଉ ଶ୍ରାବଣ ମାସରେ। यहाँ ସିଢ଼ି ବି ଅଛେ ଗୁମ୍ଫାନିକେ ଯିବାର୍ ଲାଗି। ଆଉ ଆପଣମାନେ ଖାଲି ଉପରେ ପହଞ୍ଚିବାରଟା ନୁହେଁ, ଖାଲି କଷ୍ଟ ହେ, ଲେକିନ୍ ଉପରେ ପହଞ୍ଚି ଗଲେ ଆପଣମାନେ ଭାବି ନାଇଁ ପାରବ, ଯେନ୍ଟା କି ଦେଖିପାରୁଥିବ ଭିଉ। ଆଉ ମସ୍ତ ଜାଗା ବି ହେ ଓଡ଼ିଶାର ପାତାଳୀ ଶ୍ରୀକ୍ଷେତ୍ର, ଯେନ୍ଟା କି ପବିତ୍ର ସ୍ଥାନ ହେ, ଯେନ୍ଟା କି ଶ୍ରୀ ଜଗନ୍ନାଥ ସ୍ୱାମୀ। ଏଛିନି ଯିବା ତୁମର ଭାଇ ଯେନ୍ଟା କି ଗୁମ୍ଫା ଭିତରେ, ଯେନ୍ଟା କି 4 ଘଣ୍ଟା ଧରି ସର୍ଭାଇଭ କରବା। ତ ଆପଣମାନେ ତୁମର ଭାଇ ଚ୍ୟାନେଲକେ ଏଛିନ୍ ତକ୍ ସବସ୍କ୍ରାଇବ ନାଇଁ କରି ପକ, ବହୁତ ସାରା ସପୋର୍ଟ ଦିଅ। ପ୍ରବଳ ଭିଡ଼ ଦେଖିପାରୁଥିବ ଗାଇସ୍, ଯେନ୍ଟା କି ପୁରୀରୁ ଆନିଥିଲେ, ଯେନ୍ଟା କି 144 ବର୍ଷ ଧରି କରି ଇ ଗୁମ୍ଫାରେ ରଖିଥିଲେ ଶ୍ରୀ ଜଗନ୍ନାଥ ସ୍ୱାମୀକୁ। A few moments later. ତ ଗୁମ୍ଫାକେ ଢୁକମା ଏଛିନ୍ ଆମେ। ଜୟ ଜଗନ୍ନାଥ ସ୍ୱାମୀ। ଦେଖିପାରବ। ଇନ ରଖିଥିଲେ 144 ବର୍ଷ ଧରି କରି ପୁରୀର ଜଗନ୍ନାଥ ସ୍ୱାମୀକେ। ଫାଇନାଲି ଯିବା ଏଛିନ୍ ତୁମର ଭାଇ ଗୁମ୍ଫା ଭିତରକେ। ଆପଣମାନେ ଏନ୍ ତ ଦେଖୁନ୍ ଆଉ ଗୁମ୍ଫା ଭିତର ଦୃଶ୍ୟ ଆପଣଙ୍କୁ ଦେଖଉଛେଁ। ଆପଣ ଦେଖିପାରବ। ଏନ୍ତାଟା ମିଲବେ, ଯେନ୍ଟା କି ଦେଖିପାରୁଥିବ, ବହୁତ ସୁନ୍ଦର ଜାଗା। ଗୁମ୍ଫାର। ତ ଫାଇନାଲି ଚାଲୁନ୍ ଆମେ ଆଉ ଭିତର ଟିକେ ଯିମା। ଦେଖି ପାରୁଥିବ ଗାଇସ୍, ପୁରା ପାତାଳୀ ଶ୍ରୀକ୍ଷେତ୍ରର ଗୁମ୍ଫାକେ ଆମେ ଢୁକି ଯାଇଛୁ ଫାଇନାଲି। ଆଉ ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ତ ଫାଇନାଲି ଆମେ ଗୁମ୍ଫା ଭିତରକେ ଢୁକୁଛୁ ଏଟା। ଆଉ ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ତ ତୁମର ଭାଇକେ ସପୋର୍ଟ କର, ପ୍ୟାର କର। ଆଉ ତୁମର ଭାଇ ଚ୍ୟାନେଲ୍କେ ସବସ୍କ୍ରାଇବ କରିବୁକ, କମେଣ୍ଟ କର। ଆଉ ବି ୟୁନିକ୍ ଜାଗାକେ ଯିମି। ତ ଦେଖିପାରବ ଗାଇସ୍, ଆମେ ଗୁମ୍ଫା ଭିତରେ ପୁରା ଢୁକି ଗଲୁ। କାଣେ? ଆଲୋ ଅଛନ୍ ଲାଗୁଛି। ତ ଆମେ ଏତେ ଦୂର ଆସିଛୁ, ଗୁମ୍ଫା ଭିତରେ ଢୁକିଛୁ, ଦେଖିପାରବ ଗାଇସ୍। ଏତେ ଝାଲ ଗହମ ଦଉଛେ ନାଇଁ କହ। ଫାଇନାଲି। ସେ ଭିତରଟା କାଣା ଆଜ୍ଞା? ହଁ, ହେନ୍ତା ଲାଗୁଛେ। ପୁରା ଜୁମ୍ କର ତ। ମୁକୁଟ ଲେଖା ଜଣା ପଡୁଛି ନା? ମୁକୁଟ, ମୁକୁଟ ନା? ହଁ, ଶ୍ରୀ ଜଗନ୍ନାଥଙ୍କ ମୁକୁଟ ଦେଖିପାରୁଥିବ। ଚାଲ ତ ଟିକେ ଚାଲ ଦିଉ। ଆଉ କେତେ ଦୂର ଯିବୁ ରେ ଜାଗା? ଉଠବୁ ନାଇଁ, ବସି ବସି ଚାଲ। କଏନ୍ ଗୁଟା ତ ଖୋଜି ଦମା। ଦେଖିପାରୁଥିବ। ମା, ଗୁମ୍ଫାକେ ଆସିରି କେନ୍ତା ଲାଗୁଛେ ଭାଇମାନେ? ସବୁ ଜଗନ୍ନାଥର କୃପା ଏ, ଆସିକରି ବହୁତ ଭଲ ଲାଗୁଛେ। ଦେଖିପାରୁଥିବ, କଏନ୍ ମାନେ ଏନ ରଖା ହେଇଛେ। ଆପଣ ଜଲ୍ଦି କରି ଆସୁନ୍, ଭିଜିଟ୍ କରୁନ୍ ପାତାଳୀ ଶ୍ରୀକ୍ଷେତ୍ରକେ ଆଉ ଗୁମ୍ଫା ଶ୍ରୀ ଜଗନ୍ନାଥ ମହାପ୍ରଭୁକେ ଦର୍ଶନ କରି ଯାଉନ୍। ବହୁତ ପବିତ୍ର ଏ ଗୁମ୍ଫା ନିକେ ଟିକେ ଯିତେ ସ୍ଥଳ। ଜୁମ୍ ମାରବୁ, ଚାଲ। ଆପଣ ଦେଖିପାରୁଥିବେ। ଦେଖିପାରୁଥିବେ। ପୁରା ଗୁମ୍ଫା ଭିତରକୁ ଢୁକି ଯାଇଛୁ ଆମେ ଫାଇନାଲି। ଜୟ ଶ୍ରୀ ଜଗନ୍ନାଥ ସ୍ୱାମୀ କି ଜୟ। ଅଛୁ ଗୁମ୍ଫା ଭିତରେ, ପାତାଳୀ ଶ୍ରୀକ୍ଷେତ୍ରର। ଏତେ ଗରମ ଲାଗୁଛେ ନାଇଁ କହ। ତ ଜୟ ଜଗନ୍ନାଥ। ଯେନ୍ଟା କି ପୁରୀ ମହାପ୍ରଭୁ ଆନିକରି 44 ବରଷ ରଖିଥିଲେ ଏଇ ଗୁମ୍ଫାରେ। ଆଉ ଆସିକରି ବହୁତ ଭଲ ଲାଗଲା। ଆପଣମାନେ ଆସିକରି ଭିଜିଟ୍ କରୁନ୍, ଯେନ୍ଟା କି ସୁବର୍ଣ୍ଣପୁର, ସୋନପୁର ଡିଷ୍ଟ୍ରିକ୍ଟରେ ଅଛେ, ତ୍ରିକୁଟ ପର୍ବତରେ ଇ ଗୁମ୍ଫା ଅଛେ। ପାତାଳୀ ଶ୍ରୀକ୍ଷେତ୍ର ଗୋଟେ ଚମତ୍କାର ଜିନିଷ ଦେଖିପାରବ, କଏନ୍ ମାନେ କେତେ ଭରି ଭରି ହେଇକରି ଅଛେ। ତୁମେ ଏଟା ଗୋଟେ ଚମତ୍କାର, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ର ଗୁମ୍ଫା ଭିତରେ ଅଛେ, ଦେଖିପାରବ। ଆଉ ବହୁତ ସୁନ୍ଦର, ବହୁତ ବ୍ୟୁଟିଫୁଲ ଜାଗା ହେ ପାତାଳୀ ଶ୍ରୀକ୍ଷେତ୍ର, ଯେନ୍ଟା ଓଡ଼ିଶାର। ତ ଦେଖିପାରୁଥିବ, ଗୁମ୍ଫା ଭିତରେ ଏସବୁ ମିଳିବ। ଜଗନ୍ନାଥ ସ୍ୱାମୀ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ତ ଆସିକି ବହୁତ ଭଲ ଲାଗଲା। ତୁମେ ବି ଆସ, ପାତାଳୀ ଶ୍ରୀକ୍ଷେତ୍ରକେ ଭିଜିଟ୍ କରି ଯାଅ। ଫାଇନାଲି ଜଗନ୍ନାଥ ସ୍ୱାମୀନ ଦର୍ଶନ କରି ସାରିଲା ପରେ ଏଇଖିନା ଆମେ ଉପରେ ଚଘମା। ଆଉ ଦେଖିପାରୁଥିବ ବାବୁଙ୍କର ଭକ୍ତି। ତ ବହୁତ ଭଲ ଲାଗଲା ଆସିକରି। ତମେ ଯଦି ଆସୁଛ, ଭଲସେ ଆସ, ବହୁତ ଡେଞ୍ଜର ବି ହେ ଆଉ ବହୁତ ଖତରନାକ ବି ହେ। ହେଲେ ଜଗନ୍ନାଥଙ୍କ ଡୋରି ଲାଗଲେ ତ ଭାଇ ଯେନ୍‌କେ ହେଲେ ବି ପହଞ୍ଚିବ, ଯେତେ ମୁସ୍କିଲ ହେଲେ ବି। ଯାଉଁ ଆଉ ଆଗକେ ଦେଖମା। ଆପଣମାନେ ବ୍ୟୁଟିଫୁଲ୍ ପ୍ଲେସ୍‌କେ ଦେଖବାର୍ ଚାହୁଁଛନ୍ କେଁ, ଯେନ୍ଟା କି ବହୁତ ଖତରନାକ, ବହୁତ ଡେଞ୍ଜର, ବହୁତ ବ୍ୟୁଟିଫୁଲ୍ ଭିଉ, ତ ଦେଖିପାରବ। ମାଇଣ୍ଡ ବ୍ଲୋଇଂ ଭିଉ ଦେଖିପାରୁଥିବ, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ର ପର୍ବତରେ, ଯେନ୍ଟା କି ଦେଖିପାରୁଥିବ ଓଡ଼ିଶାର ଆମାଜନ ଜଙ୍ଗଲ। ତ ଦେଖିପାରୁଥିବ ଭିଉ କେନ୍ତା ଲାଗୁଛେ ଯେ ଶ୍ରୀ ପାତାଳୀ ଶ୍ରୀକ୍ଷେତ୍ର। ପୁରା କେନ୍ତା ଲାଗୁଛେ ଜାଗା ଆସିକରି ଭାଇ? କିଛି କହେବ କି ଦାନ୍ତ ଦେଖାବ? ଭଲ ଲାଗୁଛେ। ତତେ ଭାଇ କେନ୍ତା ଲାଗୁଛେ? ମୁହଁ ପୁଛିବ। ଆଚ୍ଛା। ଜୟ ଜଗନ୍ନାଥ। କାଁ ବୋଲୁଛ ଭାଇ, କାଁ ବୋଲୁଛୁ ତୁଇ? କେନ୍ତା ଲାଗୁଛେ ଆସିକରି? ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଯେନ୍ଟା କି ଓଡ଼ିଶାରେ ଅଛେ, ନ ବିଲିଭ ନାଇଁ କରବ, ଯେନ୍ଟା କି ଓଡ଼ିଶାରେ ଅଛେ ବୋଲି। ଇ କଡ଼ା ଗାଇସ୍, ଯେନ୍ଟା କି ଉପରେ ଅଛେ, ଏନ୍ତା ଜାଗା ଯେ ଆପଣମାନେ ଆସିକରି ମନ ଶାନ୍ତି ଆଉ ଫ୍ରେଶ ଲାଗୁଛେ ପୁରା, ଯେନ୍ଟା କି ସବୁ ଟେନସନ୍ ଦୂର ହେଇଯିବା। ତ ଆପଣମାନେ ଦେଖିପାରୁଥିବ ଜାଗା। ଜାଗାଟା କେନ୍ତା ଲାଗଲା ଆପଣମାନେ କମେଣ୍ଟ ସେୟାରରେ ମତେ ଇମୋଜିଟେ ଦେଇଦେବ। ଆଉ ଫାଷ୍ଟ ବ୍ଲଗ୍ ଯିଏ ବନାସି ପରେ ବହୁତ ଭାଇରାଲ ହେସି, ମୁଇଁ ଜାନବାର୍ ପାଇଲି ଯେ। ତ ମତେ କେତେ ପ୍ୟାର କରୁଛ ମୁଇଁ ଜାନିପାରମି। ଇ ଭିଡ଼ିଓରେ 50,000 ଭ୍ୟୁ ଆସୁ, ଯେନ୍ଟା କି ମୋର୍ ଭାଇ ଖାନା ପିନା ନୁହେଁ ଏଛିନ୍ ତକ୍ ବି, ଯେନ୍ଟା କି 2 ବଜଲାନ ଦିନର୍। ଆପଣଙ୍କର ପ୍ୟାର ଆଉ ସପୋର୍ଟ ଦରକାର ତୁମର ଭାଇକେ, ଯେନ୍ଟା କି ଆଉ ବି ବ୍ୟୁଟିଫୁଲ୍ ଜାଗାନିକେ ଯାଇକରି ଆପଣମାନଙ୍କୁ ଦେଖାମି। ତ ଆମେ ଏଟା ଉତରବାର ସୁବିଧା କରିଦେଲୁ ଫାଇନାଲି। ଦେଖିପାରୁଥିବ ଗାଇସ୍, ଯେନ୍ଟା କି ବହୁତ ମାତ୍ରାରେ ଲୋକ୍ ଆସୁଛନ୍ ଦେଖିକି। ଯଦି ଆପଣମାନେ ନାଇଁ ଆସନ୍ ବେଲେ ଜଲ୍ଦି କରି ପଲେଇ ଆସୁନ୍, ମିସ୍ ନାଇଁ କରୁନ୍। ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ରକେ ଆଉ ଶ୍ରୀ ଜଗନ୍ନାଥ ଦର୍ଶନ କରି ଯାଉନ୍। ଭାଇମାନେ, ତୁମର ଯେତେ ବି ଟେନସନ୍ ଥାଉ, ଖାଲି ଆସିକରି ତୁମେ ଭିଜିଟ କରି ଯାଉନ୍, ମାଇଣ୍ଡ ଫ୍ରେଶ, ସବୁ ଦୁଃଖ ଭୁଲି ଯିବ। ଯେନ୍ଟା କି ଦର୍ଶନ କରି ସାରିଲା ବାଦ ଦୁନିଆରେ ଟେନସନ୍ ତ କାମ ଲାଗେ ସବୁବେଲେ, ତ ଟାଇମ୍ ଦେଇକରି ଆପଣମାନେ କେବେ ବୁଲି ଚାଲି ଆସୁନ୍, ସବୁ ଟେନସନ୍ ଦୂର କରି ଘରକେ ଯାଉନ୍। ଦାଦା ମୁଢ଼ି ବନା ବଲୁଛୁଁ ଆମେ ଖାବାର୍ ଲାଗି। ଫାଇନାଲି, ଫାଇନାଲି ଦାଦା ବନେଇ କରି ଦେଲେ ଆଳୁ ମୁଢ଼ି। ତ ହାତ ଗୁଟେ ପଲେଇ ଆଇଲା, ତାପରେ ଦୁଇ ନମ୍ବର ହାତ ପଲେଇ ଆଇଲା, ତିନିଟା ପଲେଇ ଆଇଲା, ତ ପଲେଇ ଆଇଲା, ସବୁ ସରିଯିବା ଭାଇ। ଖତମ। ବାଏ ବାଏ, ଟାଟା, ଗୁଡ୍ ବାଏ, ଗୟା। କେହି ଘିନବାର୍ ନି, ଘିନବ ବୋଲେ ସବୁ ଖାଇ ଦଉଛନ୍, ଦେଖି ପାରୁଥିବ। ତୁମେ ଯଦି ଆସୁଛ ଦାଦାନ ମୁଢ଼ି ଖାଅ ଆଉ ଏନ୍ଜୟ କର, ବହୁତ ଭଲ ଲାଗୁଛେ। ସବୁଟା ଟିକେ ଦେଖେଇ ଦେ ତୁ। ଏତ୍କିରେ ଭିଡ଼ିଓଟା ରହେଲା। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ। ଆଉ ତୁମ ଭାଇ ଚ୍ୟାନେଲ୍କେ ଟିକେ ସପୋର୍ଟ କର ବହୁତ ସାରା, ଯେନ୍ଟା କି ଆଉ ବ୍ୟୁଟିଫୁଲ୍ ଜାଗାରେ ଆପଣମାନଙ୍କୁ ଦେଖାମି। ତ ରହିଲି, ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।